ଜୁହାର। ଆମର୍ ସମ୍ବଲପୁରକେ ଲୋକ୍ ଖାଲି ସମ୍ବଲପୁରୀ ଶାଢ଼ୀ ଆର୍ ହୀରାକୁଦ ଡ୍ୟାମ୍ ଲାଗି ନାଇଁ ଜାନି। ଆର୍ ବି ବହୁଟେ ଜିନିଷ୍ ଅଛେ, ଯେନ୍ଟା ଆମର୍ ସମ୍ବଲପୁରକେ ସମକିରନୁ ଅଲଗା କର୍ସି। ଆଜ୍ କଥା ହେମା ସରସତିଆ ଉପରେ। ଖାଲି ସମ୍ବଲପୁରେ ବନା ହଉଥିବା ଏଇ ସରସତିଆକେ ବନାବାର୍କେ ଚାଉଲ୍, ଚିନି, ତେଲ୍ ଆର୍ ଗଞ୍ଜେର୍ ଗଛର୍ ରସ୍ ଦରକାର ହେସି। ଗଞ୍ଜେର୍ ଗଛର୍ କାଠିକେ ପାଏନ୍ଥି ବୁଡ଼େଇ କରି ରାତ୍ ସରତା ରଖିଦେସନ୍। ସଖାଲୁ ସେ କାଠିନୁ ବାହାରୁଥିବା ରସ୍କେ ନେଇକିରି ସେଥି ଚାଉଲ୍ ଚୁନା ଆର୍ ଚିନି ମିଶାସନ୍। ସେଟା ମିଶାଲା ପରେ ଗୋଟେ ଘୋଲ୍ ବନ୍, ସେ ଘୋଲ୍କେ ତେଲ୍ଥି ଛାନିକିରି ସରସତିଆ ବନାସନ୍। ସରସତିଆ ଖାଏବାର୍କେ ଯେତ୍କି ମିଠା ଏ, ଦିହିର୍ ଲାଗି ଗଲେ ସେତ୍କି ଭଲ୍ ଏ। ଇଥି ମିଶୁଥିବା ଗଞ୍ଜେର୍ ଗଛର୍ ରସ୍ ଥି ଆୟୁର୍ବେଦିକ୍ ଗୁଣ୍ମାନେ ଥିସି, ଯେନ୍ଟାକି ଆମର୍ ଦିହିକେ ତାକତ୍ ଦେସି। ସରସତିଆକେ ଖାଲି ସମ୍ବଲପୁରର୍ ଲୋକ୍ ନୁହଁସନ୍, ଦେଶ୍ ବିଦେଶର୍ ଲୋକ୍ ବି ବହୁତ୍ ପସନ୍ଦ କର୍ସନ୍। ଆପଣମାନେ ଗଲେ ସମ୍ବଲପୁର କେଭେ ଆଏଲେ ସରସତିଆ ଖାଉନ୍ ଆର୍ ଇ ମିଠାର ମଜା ନଉନ୍।